ହାଇ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। Welcome back to my channel. ଆଜି ମୁଇଁ ଆପଣମାନଙ୍କର ପାଖେ ନେଇକରି ଆଇଛେଁ ପଶ୍ଚିମ ଓଡ଼ିଶାର ଫେମସ୍ ଚଟପଟା ବଡ଼ି ଆମ୍ବୁଲ ଖଟା। ଆପଣମାନେ ଘରେ ଇଜିଲି ବନେଇ ପାରବେ ସିର୍ଫ 10 ମିନିଟ୍ରେ, ଆଉ ଏତେ ଟେଷ୍ଟ ଲାଗ୍ବା ଆପଣ ଯେନ୍ଥିରେ ବି ଖାଉନ୍। ଆଉ ଆଜିକାଲ ଖରା ମାସ ଚାଲିଛେ, ତ ଖରା ମାସେ ଏନ୍ତା ଚଟପଟା ଖାନା ତ ସମସ୍ତଙ୍କୁ ହିଁ ଟ୍ରାଏ କରବାର୍ କଥା, ବଡ଼ି ଆମ୍ବୁଲ ବେସର। ତ ଚାଲୁନ୍, ଡେରି ନାଇଁ କରୁ, ପ୍ରୋସେସଟା ଷ୍ଟାର୍ଟ କରିଦେମା। ତ ପହଲା ଆପଣ ଯେତେ କ୍ୱାଣ୍ଟିଟିର ବରି ନେବେ, ତ ବରିକେ ପହଲା ଟିକେ ତେଲରେ ଟିକେ ଭାଜି ଦେବେ, ଆଉ ସେଟା ଟିକେ ରେଡ୍ କଲର୍ ହେଲା ତକ୍ ଆପଣ ତାୱାରେ ସେଟାକେ ଭାଜିବେ। ଆପଣମାନେ ଦେଖିବେ, ବରି ଆପଣଙ୍କର ପୁରା ଭାଜି ହେଇଯିବା। ଆଉ ଦେଖୁନ୍, ପୁରା ମୋଟା ରେଡ୍ କଲର୍ ହେଇଯାଇଛି। ବରି ଫ୍ରାଏ ହେଇ ସାରିଲା ପରେ ଆପଣ ତାହାକେ ଗୋଟେ ପାତ୍ରରେ ଆସିକିରି ନେଇଯିବେ। ତ ଦେଖୁନ୍, ମୋର୍ ବରି ରେଡ଼ି ହେଇଛେ। ତାପରେ ଆପଣ ଗୋଟେ ପ୍ୟାନ୍ରେ ୟା କଢ଼େଇରେ ତେଲ ଟିକେ ଗରମ କରିବେ। ତେଲ ଟିକେ କ୍ୱାଣ୍ଟିଟି ଟିକେ ଆପଣଙ୍କର ହିସାବରେ ହିଁ ତାମାନେ ରଖିବେ। ତେଲ ଗରମ ହେଇ ସାରିଲା ପରେ ଆପଣ ଟିକେ ସୋରିଷ ଫୁଟେଇ ଦେବେ। ସୋରିଷ ଫୁଟିଗଲା ପରେ ରସୁଣ ଟିକ୍ ଟିକ୍ କାଟିକି ଆଗରୁ କାଟି ଦେଇଥିବେ, ତ ରସୁଣକେ ଦେଇଦେବେ। ରସୁଣ ଆମେ ଯେନ୍ତା ନର୍ମାଲି ଡାଲି ମାନଙ୍କୁ ଭାଜସୁଁ, ତ ସେନ୍ତା ଟିକେ ରେଡ୍ କଲର୍ ହେବାର୍ ଲାଗି ଟିକେ ୱେଟ୍ କରିବେ। ଦେଖୁନ୍, ଭିଡ଼ିଓରେ ଦେଖୁନ୍, ମୋରଟା ରେଡ୍ କଲର୍ ହେଇଯାଇଛେ। ତାରପରେ ଆପଣ କଞ୍ଚା ଲଙ୍କା ନାହେଲେ ଶୁଖା ଲଙ୍କା ବାସ୍ନା ଲାଗି ଆପଣ ପକେଇ ଦେଇପାରିବେ। ତ ମୁଇଁ ଏଠାରେ ୟୁଜ୍ କରିଛେଁ ଶୁଖା ଲଙ୍କା। ଶୁଖା ଲଙ୍କା ହେଲେ ବାସ୍ନା ଟିକେ ବହୁତ ବଢ଼ିଆ ଆଏସି। ଯଦି ମୁଇଁ ଖଟା କରୁଛୁଁ, ତ ଟିକେ ରାଗ ରାଗ କରବା। ତ ତାପରେ ଆପଣ ଭୃସଙ୍ଗ ପତ୍ର ବାସ୍ନା ଲାଗି ଏକା ଦେଇଦେବେ। ଆପଣଙ୍କ ସେଟା କମ୍ପଲସରି ନାଇଁସେ, ଆପଣ ଦେଇ ବି ପାରବେ ଚାହିଁଲେ, ନାଇଁ ବି ଦେଇପାରିବେ। ତ ମୁଇଁ ଇନ ନେଇଯାଇଛେ ଟିକେ ଭୃସଙ୍ଗ ପତ୍ର, ଟିକେ ବାସ୍ନା ହେବା ବୋଲି। ତାପରେ ଆପଣ କଞ୍ଚା ଲଙ୍କା ଟିକ୍ ଟିକ୍ କରି କାଟିଦେବେ। ଟିକେ କାଟି ହେଇ ସାରିଲା ପରେ ସବୁକେ ଭଲସେ ଆପଣ ଫ୍ରାଏ କରିଦେବେ। କଲର୍ ଟିକେ ଠିକ୍ ସେ ଆସି ସାରିଲା ପରେ ଆମେ ସେଥିରେ ପକେଇଦେମା ଦୁଇଟା ଛୋଟ ଛୋଟ ସାଇଜ୍ର ଟମାଟୋ। ଆପଣ ଯଦି ଗୋଟେ ବଡ଼ ସାଇଜ୍ ଟମାଟୋ ବି ନେଇପାରନ୍। ଆପଣ ଯଦି ଅଧିକା ଖଟା ଦରକାର ଅଛି, ତ ଆପଣ ଅଧିକା ଖଟା ଟମାଟୋ ନେଇପାରିବେ। ସେଥିରେ ଆମେ ଟିକେ ସିଝବା ବୋଲି ଲୁଣ ପକେଇଦେମା। ତାହାକେ ଟିକେ ଭଲସେ ଟମାଟୋକେ ସିଝବାର୍ ଲାଗି ଟିକେ କିଛି ସମୟ ଛାଡ଼ିଦେମା। ଦେଖୁନ୍, ପୁରା ଭଲସେ ଟମାଟୋ ସିଝି ଯାଇଛେ। ଆପଣ ସେଥିରେ ଟିକେ ପାଣି ଦେଇଦେବେ। ପାଣି ଟିକେ ଦେଇ ସାରିଲା ପରେ ଟମାଟୋ ଆଉ ଟିକେ ସିଝବା ବୋଲି ଆପଣ 5 ମିନିଟ୍ ଛାଡ଼ିଦେବେ। ଟିକେ ହାଇ ଫ୍ଲେମ୍ କରିକି ଛାଡ଼ିବେ। ଦେଖୁନ୍, ମୋର୍ ଟମାଟୋଟା ରେଡ଼ି ହେଇଯାଇଛେ। ଯେହେତୁ ଆମେ ଇଟା ଆମ୍ବୁଲ କରୁଛୁଁ, ଟିକେ ଖଟା ହେବା, ତ ଆପଣ ଗୁଟେ ନାହେଲେ ଦୁଇଟା ଆମ୍ବୁଲ ଏଥିରେ ପକେଇଦେବେ। ଆପଣଙ୍କୁ ଖଟା ଯଦି ବେଶୀ ଦରକାର, ତ ଆପଣ ଦୁଇଟା ପକେଇ ପାରିବେ, ଆଉ ଖଟା ଟିକେ କମ୍ ହେଲେ ଆପଣ ଗୁଟେ ହିଁ ଆମ୍ବୁଲ ପକେଇବେ। ଯେହେତୁ ଆମ୍ବୁଲ ପକାଲେ ତାର୍ ଟେଷ୍ଟଟା ପୁରା ଚଟପଟା ହେସି ଆଉ ବହୁତ ବଢ଼ିଆ ଲାଗ୍ସି। ପୁରା ଫ୍ରାଏ କରି ସାରିଲା ପରେ ଆପଣ ସେଥିରେ ଆପଣଙ୍କର କ୍ୱାଣ୍ଟିଟି ହିସାବରେ ପାଣି ଦେଇଦେବେ। ଯେହେତୁ ଆମେ ବଡ଼ିକେ ଆମେ ଏତିକି ଦେବାର ଅଛି, ତ ଆପଣ ସେ ହିସାବେ, ବଡ଼ିର ହିସାବେ ଆପଣଙ୍କୁ ପାଣି ଦେଇଦେବେ ଆଉ ପାଣି ଟିକେ ଫୁଟବାର୍ ଲାଗି ଛାଡ଼ିଦେବେ। ଦେଖୁନ୍, ମୋର୍ ପାଣି ତ ପୁରା ଫୁଟି ଯାଇଛେ। ତ ଏବେ ମୁଁ ବରିକେ ଯେତ୍କି ଆମେ ଫ୍ରାଏ କରିଥିଲେ, ସେ ବରିକେ ଦେଇଦେମା। ବରି ଆଉ ପାଣି ଫୁଟି ହେଇ ସାରିଲା ପରେ ରେଡ଼ି ହେଇଗଲା ଆମର ବଡ଼ି ଆମ୍ବୁଲ ଖଟା। ଆପଣମାନଙ୍କୁ ଆଜିର ଭିଡ଼ିଓ କେନ୍ତା ଲାଗଲା, ସିଓର କମେଣ୍ଟ କରିବେ। See you for my next video.